ଗରମ ତଡ଼ପାଲା ବେଲେ ରାହତ ଦେଉଛେ ତାଲସଜ୍। ବଲାଙ୍ଗୀର ବରଗଡ଼ 26 ନମ୍ବର ଜାତୀୟ ରାଜପଥ ଶଙ୍କର ବୁଜିନେ ତାଲସଜର ପସରା। କିଲୋକେ 150 ଟଙ୍କା ଆର୍ ଗୁଟେକେ 10 ଟଙ୍କାନେ ବିକି ହେଉଥିବାର ଜଣାପଡ଼ିଛେ। ସିଆଡ଼େ ଖରାଦିନ ଆଇଲେ ଟିକେ ଭଲ୍ ବେପାର ହେଉଥିବାର କହିଛନ୍ ବେପାରୀ। ରାସ୍ତାରେ ଯାଉଥିଲି, ଦେଖିଲି ତାଲ୍ ସାଇଡ଼୍ରେ ବିକ୍ରି ହଉଥିଲା। ମତେ ତ ବହୁତ ଭଲ୍ ଲାଗ୍ସି ବି ତାଲ୍ ବି। ଆଉ ବର୍ଷକ ଇ ଫଲ୍ଟା ଥରେ ମିଲୁଛେ। ଆଉ ଇତାର୍ ଉପରେ ମୁଇଁ ଯାହା ଜାନିଛେଁ, ପେଟ୍ ବି ଥଣ୍ଡା ରଖ୍ସି ଆଉ ଶରୀର୍ ଲାଗି ବହୁତ ହିତକର ଏ। ସେଥିର୍ ଲାଗି ତାଲ୍କେ ବହୁତ ପସନ୍ଦ ଲାଗ୍ସି। ଆଜ୍ଞା, ଯାଉଥିଲି ରାସ୍ତାରେ ବୋଲେ ତାଲ୍ ଦେଖିଲି ଯେ ବହୁତ ସବୁବେଲେ, ସବୁ ବର୍ଷ ଏନେ ଆମର ଏଇ ଜାଗାରେ ସବୁବେଲେ ରାସ୍ତାରେ ଯିବା ଆସିବା କଲା ବେଲେ ସବୁବେଲେ ନେସୁଁ, ଭଲ୍ ଲାଗ୍ସି, ପେଟ୍ ବି ଥଣ୍ଡା ରହେସି ବଲସନ୍ ତ ଆଗର୍ କାଲ ଲୋକ୍ ବେଲେ, ହେଥିର୍ ଲାଗି ନଉଛେଁ ଆଜ୍ଞା। ଆର୍ ସବୁବେଲେ ଏନ୍ତା ଖାଏସୁଁ, ଭଲ୍ ଲାଗ୍ସି, ଇଟା ପେଟ୍ ବି ଥଣ୍ଡା ରହେସି ଆଜ୍ଞା। ମୁଇଁ 20 ବର୍ଷ ହେଲାନ ତାଲ୍ ବିକୁଛେଁ, ଯେ ଆଗ ଯେତ୍କି ରେଟ୍ ଥିଲା ସେନ୍ତା ହିସାବେ ବିକ୍ତେ ଲାଗୁଛେଁ। ଏଛେନ୍ ବିକୁଛେଁ 150 ଟଙ୍କା, ଆଉ ଗାଁର ଛକରେ ବିକୁଛେଁ, ଆଉ ଯିଏ ନେଲେ ବି ତାହାକୁ ଆମେ ସମ୍ମାନ ଦେଇକରି ବିକୁଛୁଁ, ଆଉ ଖୁଲି ଖୁଲା କରି ଦେଉଛୁଁ।